ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସିମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସିମନ୍ତିନୀସ୍ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରମି ଭଲ୍ ଥିବେ ବୋଲି, ସମସ୍ତେ ଖୁସିରେ ଥିବେ ବୋଲି। ଆମେ ଭଲ୍ ଅଛୁଁ, ସମସ୍ତେ ଖୁସିରେ ଅଛୁଁ। ଆଉ ଆଜି ହଉଛେ ସଣ୍ଡେ ଏ, 28 ତାରିଖ। ଏଟା 28 ତାରିଖ ଦିନର ଭିଡ଼ିଓ ଏ। ସେୟାର କେଭେ କରମି, କହି ନି ପାରେ ଏଇଟା ତ। ତାପରେ ଇହାଦେ ନୂଆଖାଇ ଅଛେ, ସବୁ କଲେଜରେ ଗଣେଶ ପୂଜା ଅଛେ, ହେନ୍ତା ସବୁ ଫଙ୍କସନ୍ ମାନେ ଅଛେ। ଶାଶୁ ଘରକେ ଯିବାର୍ କେ ପଡ଼ବା ଯେନ୍ତା ହେଲେ 4-5 ଦିନ ତକ୍। ବେଲେ ଇ ଭିଡ଼ିଓଟା ମୁଇଁ ସେପ୍ଟେମ୍ବର ମାନେ 3, 4, ହେନ୍ତା 5 ତକ୍ ଦେଇ ପାରମି ଭାବୁଛେଁ। ତ ଇଟା ହଉଛେ ଆମେ ଯାଉଛୁଁ ମୋର୍ ମା ଘର୍, ଆଉ ଆମର୍ ପ୍ରିନ୍ସିର ଅନ୍ନପ୍ରସନ୍ନ ଅଛେ, ଭାତ ଖୁଆନି ଅଛେ। ତ ତାର୍ আগর ଦିନଟା 29 ତାରିଖ ଭାତ ଖୁଆନି ଅଛେ, ସୋମବାର ଦିନେ। ତ ଇଟା ରବିବାର ଦିନେ ଆମେ ଯାଉଛୁଁ। ଆଉ ଗେଷ୍ଟ ମାନେ ବି, ଗେଷ୍ଟ ବେଲେ କାଣା, ମୋର୍ ଭାଇ ବଉର ତାର୍ ମା ଘରର୍ ଲୋକ୍ ବାକ୍ ମାନେ ସବୁ ଆସ୍ବେ ଆଜି। ଆଉ ବେଶୀ ନି ଆସନ୍, ଆଉ ଦୂର ହେନ୍ତା ଗାଁର୍ ମୋର୍ କାକା ମାନେ ନିଜର୍ଟା ମାନେ ସବୁ ଯେତ୍କି କେତେ ଲୋକ୍ ଆଇବେ। ତ ଆପଣମାନଙ୍କୁ ସମସ୍ତଙ୍କୁ ଭେଟାମି। ଦେଖୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଉ କାଣା କାଣା କରୁଛୁଁ, କେନ୍ତା ସେଲିବ୍ରେଟ୍ ହଉଛେ ଆମର୍ ନିନିର୍ ଭାତ ଖୁଆନି, ଦେଖମା। ଏଇଟା ଦୁଇ ତିନିଟା, ମାନେ ତିନିଟା ପାର୍ଟସରେ ହେବା, ମାନେ ଛୋଟ 10 ମିନିଟ୍, 15 ମିନିଟ୍ ହେନ୍ତା କରିକିରି ବନାମା, ଆଉ ବେଶୀ ଲମ୍ବା ବି ନି କରୁଁ। ତ ହେଥିଲାଗି ତିନି ଚାରିଟା ପାର୍ଟ ହେବା ତାର୍ ଭିଡ଼ିଓର। ତ ଆପଣମାନେ କଣ୍ଟିନ୍ୟୁ କରବେ ବୋଲି ଭାବୁଛେଁ, ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲି ଭାବୁଛେଁ। ଆଉ ଏଇଟା ଆମେ ଗାଁ ପାସ୍କେ ପହଞ୍ଚି ଗଲୁନ। ତାପରେ ଆଉ ମୁଇଁ ବେଶୀ ସୁଟ୍ ନି କରିନ, ସିଧା ପହଞ୍ଚିଲା ପରେ। ଇଟା ଦେଖୁନ୍, ଆମେ ପହଞ୍ଚି ସାରିଥିଲୁନ, କେତେ ସାମାନ ପତର ଇଟା ଗଦା ହେଇଛେ। ଆଉ ମୁଇଁ ଚେଞ୍ଜ ଚୁଞ୍ଜା ବି କରିଦେଇଥିଲିନ। ଆଉ ଗରମ ଗରମ ବି ବହୁତ ଲାଗୁଛେ, ବୁଧ ମାସ ବଲବେ ବେଲେ କେତେ ଗରମ ଲାଗୁଥିଲା ନି କହୁନ। ଇଟା ସବୁ ସାମାନ ପତର ଅନା ହେଇଛେ, ଗ୍ରୋସରୀ ଯେତ୍କି ବୋଲୁନ୍ ସବୁ ଅଛେ, ଇଟା ଗଦା ହେଇଛେ। ତ ମୁଇଁ ଆପଣମାନଙ୍କୁ ଟିକେ ଦେଖେଇ ଦଉଥିନି। ଆଉ ଇଟା ଦେଖୁନ୍, ସବୁ ଡ୍ରାଏ ଫ୍ରୁଟ୍ସ ମାନେ ଅଛେ ବସ୍ତାରେ, ଆଉ ସବୁ ଅଛେ କାଣା କାଣା ସାମାନ ସବୁ। ତ ଇହାଦେ ଖୁଲି କରି ଦେଖେଇ ନି ପାରେ। ଦେଖୁନ୍, କାଜୁ ଏଇଟା, ଆଉ ହେଟା କିସମିସ୍ ଥିଲା, ସବୁ ଜିନିଷ୍ ଅଛେ ହେଟା। ଆଉ ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ଭଲ୍ ଲାଗ୍ବା ବୋଲି ଭାବୁଛେଁ। ଆମେ କେନ୍ତା କରି ଭାତ ଖୁଆନି କରସୁଁ ଦେଖିବେ ଆପଣମାନେ, ଜାନବେ। ଆଉ ଇଥିରେ ନିନ, ଇଟା ସଣ୍ଡେ ଦିନଟା ନା, ଇଥିରେ ଖାଲି ଆମର୍ ମଜାମସ୍ତି ଦେଖିବେ। ଆଉ ମଣ୍ଡେ ସେକେଣ୍ଡ ପାର୍ଟରେ ସେ ଭାତ ଖୁଆନି ଅଛେ, ଆଉ ଗୁଟେ ପାର୍ଟ ହେବା ଫେର୍। ତ ଧୀରେ ଧୀରେ କରି ସେୟାର କର୍ମା ଆମେ। ଆଉ ଆପଣମାନେ ତ ଜାନିଛନ୍, ମୋର୍ ଭିଡ଼ିଓ ମାନେ ଟିକେ ଲେଟ୍ରେ ହିଁ ଯାଏସି। ଏ ଦେଖୁନ୍, ଇଟା ଭେଜିଟେବୁଲ୍ ସବୁ ଥିଲା, ଟିକେ ଦେଖେଇଦେସି ବଏଲି। ଆଉ ଦୁରା ନି ଆନବାର୍ ତାଲି ଅଧା, ଇଟା ଅଧା ଅନା ହେଇଛେ। ଆଉ ଥରେ ଦେଖାମି ମୁଇଁ ଆପଣମାନଙ୍କୁ ଭଲସେ। ଏ ଦେଖୁନ୍, ସବୁ ଆସ୍ଲାନ। ଆଉ ଇଟା ଦେଖୁନ୍, ପୁଟଲ, କାକୁଡ଼ି ସବୁ ଅଛେ, ଭେଣ୍ଡି, ଇଟା ପିଆଜ ଅଧା ଉଚଲା ହେଇଛେ, ଇଟା ଆଜିର ଲାଗି ଉଚଲା ହେଇଛେ। तुम जान हो मेरी, तुम्हें मालूम नहीं है। ମା ଗୋ, ଗଲା ମୋର୍ ଚଷମା ତମ ନାତେ। ଆରେ ଗାନା ଗୁଟେ ଗେଇ ଦେଉଛେ, ଅଟକୁ, ଅଟକୁ, ଅଟକୁ। तुमसा कोई प्यारा कोई मासूम नहीं है, तुम जान हो मेरी, तुम्हें मालूम नहीं है, लाखों हैं मगर तुमसा यहाँ कोई नहीं है। ମା ଗୋ, ବୁଲି ଯିବାରେ ମୋର୍ ଗଲେ ଛୁନି। ଆଉ ଇଟା ଆମର୍ ଗୁଡଲି ବୁଲେଇ ନିଅ ବୋଲଛେ ହେଟା, ଆଉ ବୁଲି ଯିମି ବୋଲି ତାର୍ ମନ୍ ଠିକ୍ ନି। ତ ଚାଲୁନ୍ ଟିକେ ତାହାକେ ବୁଲେଇ ଆନମା। ଆଉ ଇଟା ଦେଖୁନ୍, ମାଛ କଟା ହେଇଛେ, ବଡ୍ ବଡ୍ ମାଛ୍, ମାଛ ଚିପ୍ସ ବନା ହେବା। ଆଉ ମଟନ୍ ଅନା ହେଇଛେ 5 kg, ଆଉ ଇଟା ମାଛ୍ ବି ହେନ୍ତା 4 kg କି 5 kg, ଦୁଇ ପଟ କି କେତେ ମାଛ୍ ବଡ୍ ବଡ୍ଟା। ତ ହେତ୍କି ଅନା ହେଇଛେ, ହେଟା ଚାଲିଛେ ପ୍ରିପାରେସନ୍ ସବୁ ଦେଖୁନ୍। ଆଉ ଇଟା ମସଲା, ଏଇଟା ଅଦା, ଲେସୁନ୍, ପିଆଜର ପେଷ୍ଟ ଅଲଗା ଅଛି, ଆଉ ଗୁଟେ ଧନିଆ ଜିରାର ପେଷ୍ଟ। ଆଉ ଇଟା ହଉଛେ ଆମେ ଡାଲି ବସେଇଛୁଁ, ଇଟା ପ୍ରେସରରେ ବନେଇଦେମୁନ ଡାଲି ବଇନୁ, ଦୁଇଥର କରି ବସାନୁ ପ୍ରେସରରେ ଡାଲି। ଆଉ ଇଟା ହଉଛେ ରୂପାର ଗିନା, ଆମର୍ ନିନି ଇଥିରେ ଭାତ ଖାଏବା। ଆଉ ଇଟା ଆମେ ଘିନିଥିନୁ, ଇ ରୂପାର ପ୍ଲେଟ୍, ଗିନା ଆଉ ଚାମଚ, ଆଉ ତାର୍ ମାମୁଁ ଘରେ ଫେର୍ ଆନିଥିଲେ, ଦେଖାମି ଆପଣମାନଙ୍କୁ। ଆଉ କେତେ ସୁନ୍ଦର କ୍ୟୁଟ୍ ଦିଶୁଛେ ନା? କ୍ୟୁଟି ପାଇ ଲାଗି କ୍ୟୁଟି କ୍ୟୁଟି ଥାଲି ଗିନା ଆସିଛେ ଦେଖୁନ୍। ଆଉ ଇଟା ଆର୍ ଥରେ ଦେଖେଇ ଦଉଛେଁ ଭେଜିଟେବୁଲ୍ ମାନେ, ଆଉରି ପୁରା ଅନା ହେଲା ପରେ ସବୁ ବହୁତ ଜିନିଷ୍ ଅନା ହେଇଛେ, ସବୁ ହେବା ବହୁତ ଆଇଟମ୍ ମାନେ। ଆପଣମାନେ କଣ୍ଟିନ୍ୟୁ କରୁନ୍, ଦେଖମା ଆମେ କାଣା କାଣା ବନା ହେଇଛେ ଯେ। ଆମର୍ ନିନିର ଭାତ ଖୁଆନି ଦିନ ହେଟା ବନବା ସବୁ। ଆଉ ଇଟା ଦେଖୁନ୍, ମାଛ ଛନା ହଉଛେ, ମାଛ ଚିପ୍ସ। ଆଉ ଫ୍ରେଶ୍ ମାଛ ଚିପ୍ସ ଟିକେ ବହୁତ ଭଲ୍ ଲାଗ୍ସି ନା, ଟେଷ୍ଟି ଲାଗ୍ସି। ତ ହେଥିର୍ ଲାଗି ଇନ ସବୁ ପ୍ରିପାରେସନ୍ ଚାଲିଛେ। ଇଟା ମୋର୍ କାକା ଜଣେ ଲାଗବେ, ସେ ସବୁ ବନାସନ୍, ବହୁତ ଟେଷ୍ଟି ବନାସନ୍। ମାଛ ଚିପ୍ସ ବନା ହେବା, ମଟନ୍‌ର ଝୋଲ୍ ତରକାରୀ ବନା ହେବା ତାର୍ ଅର୍ଥ। ତ ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ଆଉ ଇଟା ଦେଖୁନ୍, ଆମର୍ ଗୁଡଲି ରାନୀ, ଦେଖମା ଇହାଦେ, ଗୁଡଲି ରାନୀ ଇଟା ଶୁଇ ପଡ଼ିଥିଲା। ମୋର୍ ସାଙ୍ଗେ ବୁଲି ବୁଲା କରି ଆଏଲା, ଆରୁ ଇଟା ଟିକେ ବୁଲେଇ ଦେଲା କି ଶୁଇ ପଡ଼ଲା, ତ ଶୁଏଇ ଦେଇଥିନି ତାହାକେ। ଇଟା ଦେଖୁନ୍, ଆମର୍ ଅଧା ଅଧା ଜିନିଷ୍ ହେଇଗଲାନ ରେଡ଼ି। ଇଟା ସାଲାଡ୍ ବନା ହେଇଛେ, କାଟି କୁଟା କରି ରଖିଛୁଁ। ଇଟା ଡାଲି ବି ହେଇଥିଲାନ ଦେଖୁନ୍, ଆମେ ପରଜି ବି ଦେଲୁନ ଡାଲି। ଆଉ ଇଟା ଭାତ ଇଟା ଏତ୍କି ହେଇଛେ, ଆର୍ ଫିର୍ ଭାତ ବନା ହଉଛେ ଆର୍ ଦୁରା ଦେଖାମି ମୁଇଁ ଆପଣମାନଙ୍କୁ। ଆଉ ଇଟା ମଗଜ୍ ଆଉ ସେ ପୁସ୍ତକ ଦାନା ବୁତରା ହେଇଛେ। ଆଉ ଇଟା ମୋର୍ କାକା, ଆଉ ଇଟା ଆମର୍ ବେହେରା ଆଜ୍ଞା, ଆଉ ନିନି ତାର୍ ପିଉସା ଠାନେ ଗେଲ ହଉଛେ। ଇଟା ଉଠି ପଡ଼ି ଥିଲାନ ଆମର୍ ବୁଢ଼ୀ। ଆଉ ଇଟା ଦେଖୁନ୍, କାଣା କାଣା ବନା ହଉଛେ, ଟିକେ ଚାଲୁନ୍ ଦେଖିବେ ମୋର୍ ସାଙ୍ଗେ। ଇଟା ଚିପ୍ସ ଛନା ହଉଛେ, ଆଉ ଇଆଡ଼େ ହେଟା ମଟନ୍ କଷା ହଉଛେ। ଆଉ ଦେଖୁନ୍ କେତେ ସୁନ୍ଦର ହେଇଛେ, ପୁରା ଟେଷ୍ଟି, ବହୁତ ଟେଷ୍ଟି ହେଇଥିଲା ପୁରା ଚିପ୍ସ। ବଡ଼୍ ମାଛ୍‌ର ଚିପ୍ସ ଟେଷ୍ଟି ହିଁ ଲାଗ୍ସି। ତ ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ଦେଖମା ଫେର୍। ବେହେରା ଆଜ୍ଞା ଆମର୍ ମଟନ୍ ଟିକେ ଟେଷ୍ଟ କରବେ, ଟେଷ୍ଟ ନି କଲେ ତ ନି ହୁଏ, ଅଧୁରା ହେଇଯାଏସି, ଜାନିଛନ୍ ଆପଣମାନେ ହେଟା। ଆଉ ହେନ୍ତା ଚାଲିଛେ ଇଟା ସବୁ ରନ୍ଧା ବଢ଼ା ସବୁ। ବହୁତ ଟେଷ୍ଟି ବନାସନ୍ ଇ କାକା, ସବୁ ମିଠା ମୁଠି ସବୁ ବନାସନ୍। ଆପଣମାନେ ଦେଖୁନ୍, କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ଫେର୍ କେ କଥା ହେମା। ଇଟା ଦେଖୁନ୍, ଆମର୍ ବେହେରା ଆଜ୍ଞା ଟେଷ୍ଟ କରୁଥିଲେ। ଆଉ ଏଟା ଆମର୍ ଗୁଡଲି ନାନୀ, ତାର୍ ପାପା ନ ପାଇ ହେଇଛେ। ଗୁଡଲି ଗେଲ ଗେଲ ହଉଛେ ସମସ୍ତଙ୍କର୍ ଠାନେ। ଆଉ ଦେଖୁନ୍, ଏଟା କେନ୍ତା ଦେଖୁଛେ ଆପଣମାନଙ୍କୁ ଗୁଡଲି। ବହୁତ କ୍ୟୁଟ୍ ହେଇଛେ। ଦେଖୁନ୍ ତାର୍ ମୁହଁ ଟିକେ, ଆମର୍ କ୍ୟୁଟି ପାଇ କେତେ ସୁନ୍ଦର ଦିଶୁଛେ ଯେ। ଦେଖୁନ୍ ଟିକେ ହସା ଏଟା ବଇନି ଯେ, ମୋର୍ ଭାଇ ଏଟା ହେନ୍ତା କରିଥିଲା। ଦେଖୁନ୍ କେନ୍ତା ସୁନ୍ଦର ହସୁଛେ ଗୁଡଲି। ଆଉ ଏଇଟା ବେହେରା ଆଜ୍ଞା ଟେଷ୍ଟ ଚାଲିଛେ। ଦେଖୁନ୍ ଏଟା ଆର୍ ଟିକେ କମ୍ ସିଝିଛେ, ଆଉ ଛନେ ସିଝିବା ବୋଲଛନ୍। ମଟନ୍ ଟିକେ ଜଲ୍ଦି ନି ସିଝେ ବି, ଆଉ କଷା ହେଇଛେ ନା, ତ ଫୁଟାବେ ଅଧା ଘଣ୍ଟା ବେଲେ ବଢ଼ିଆ ହେବାନ। ତ ଏଇଟା ଚାଲିଛେ ଆମର୍ ପ୍ରିପାରେସନ୍ ମାନେ। ଦେଖୁନ୍ ଇଟା ସବୁ। ଆର୍ ଫେର୍ ଭାତ୍ ବି କହିଥିନି ଯେ ଆପଣମାନଙ୍କୁ ବସା ହେଇଛେ ବୋଲି, ରେଡ଼ି ହେଇଗଲାନ ଭାତ। ଆଉ ସବୁ ମଟନ୍ ବି ହେଇଯାଉଛେ ନ, ଦେଖୁନ୍ ପାଣି ଦେଇଦେଲେନ ଝୋଲ୍। ମଟନ୍ ପୁରା ମାନେ ଅତି ଝୋଲ୍ ନି ହେଇତେ କି ଅତି ସୁଖା ନି ହେଇତେ, ବଢ଼ିଆ ହେଇଥିଲା ପୁରା ମୁଟା ମୁଟା ଗ୍ରେଭି। ଦେଖମା ଆମେ ରେଡ଼ି ହେଲା ପରେ, ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ଫେର୍ ପଛେ କଥା ହେମା। ଆଉ ଇଟା ମୁଇଁ ବାଢୁଥିଲି, ସବେ ବସିଥିଲେ, ବେହେରା ଆଜ୍ଞା ଆଉ ମୋର୍ ଦୁଇଟା କାକା। ଏଟା ମଟନ୍ ଦେଖୁନ୍ କେନ୍ତା, ଝୋଲ୍ ବେଶୀ ନି ହେଇ, ଅତି ବି ପତଲା ନି ହେଇ। ଆଉ ଏଟା ମୋର୍ ଚାଲିଛେ, ବଢ଼ା ବୁଢ଼ୀ ସବୁ ବସିଛନ୍ ଖାଇବାର୍ ଲାଗି। ଦେଖୁନ୍ କେନ୍ତା ଟେଷ୍ଟି ଟେଷ୍ଟି ଦିଶୁଛେ ସବୁ ଖାନା। ଆଉ ଇଟା ହେଇଗଲାନ ଆମର୍ ରାତି। ରାତି ବେଲେ ସନ୍ଧ୍ୟା ବଲୁନ୍, ସନ୍ଧ୍ୟା ହେଇଥିଲାନ, ଏଟା ଗୁଲାବ୍ ଜାମୁନ୍ ବନା ହେଇଛେ। ଆଉ ଇଟା ସବୁ ପ୍ରିପାରେସନ୍ ସେ ନିନିର ଭାତ୍ ଖୁଆନି ଦିନର୍ ଲାଗି ଚାଲିଛେ। ରାତିରୁ ସବୁ ମିଠା ମୁଠି, ମିଠେଇ, ଲଡୁ ସବୁ ବନା ହଉଛେ। ହେଟା ଗୁଲାବ୍ ଜାମୁନ୍ ହେଲାନ। ଆଉ ଇଟା କାଣା ହେବା? ମିଠେଇ ବନା ହେବା, ଯେନ୍ ବୁନ୍ଦିର ମିଠେଇ। ଆଉ ଇଟା ସବୁ ବସିଛନ୍ ସମସ୍ତେ, ମୋର୍ ହେଟା ଆପା ଆଉ ମୋର୍ ଭାଉଜ ଦୁଇଟା, ଆଉ ଆମର୍ ହେଟା ମୋର୍ ଭାଞ୍ଜି ଲାଗସନ୍, ଭଞ୍ଜା ବହ। ତ ସବୁ ବସିଛନ୍, ଇଟା ପିଆଜ୍ ପୁଜି ଉଚଲଉଛନ୍। ଆଉ ସବୁ ଏନ୍ତା ଉଚଲେଇ କରି ରଖିଦେଇଥିଲେ, କାଲି ରାନ୍ଧବାର୍ଟା ଭିଡ଼୍ ନି ପଡ଼େନ ନା, 25 କିଲୋ ପିଆଜ୍ ଉଚଲାବାର୍ ଥିଲା। ତ ହେଥିର୍ ଲାଗି ଉଚଲେଇ କରି ରଖିଦେଇଥିମା ବେଲେ କାଲି ଫଟାଫଟ୍ କାଟି ହେବା ବୋଲି ଇଟା ସମସ୍ତେ ବସିକରି ଉଚଲା ଉଚଲି ଚାଲିଛେ। ଆଉ କେତେ ଫୁଲ୍ ଫୁଟିଛେ ଦେଖୁନ୍, ଛୋଟ୍ଟେ ଗଛେ, ହେଟା ଟିକେ ଆପଣମାନଙ୍କୁ ମୁଇଁ ଇଟା ଦେଖେଇ ଦଉଥିନି। ତ ଏନ୍ତା ସବୁ କାମ୍ କୁମା ଚାଲିଛେ। ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ଫେର୍ ଘାଏ ପଛେ କଥା ହେମା। ଦେଖୁନ୍, ଏନ୍ଜୟ କରୁନ୍ ଆମେ କେନ୍ତା କେନ୍ତା କରୁଛୁଁ ଯେ। ଆଉ ଏଟା ତ ଛନା ଚାଲିଛେ ବୁନ୍ଦି, ଆଉ ମୁଇଁ ଖାରା ବୁନ୍ଦି ଦୁରା ବି ଛନେ ବୋଲିଥିନି, ଆର୍ ଆନିଛେଁ। ଦହି ବୁନ୍ଦି ବୁନ୍ଦା ବନେ ହେସି, ଆର୍ ମତେ ଖାରା ବୁନ୍ଦି ଭଲ୍ ଲାଗ୍ସି। ମିଠା ତ ମତେ ବେଶୀ ପସନ୍ଦ ନି ଲାଗେ, ଆପଣମାନେ ତ ଜାନିଛନ୍। ତ ଏଇଟା ଏନ୍ତା କରୁଛନ୍, ହେଟା ଚିନିର ଶିରା ବନେଇଛନ୍ ଗଞ୍ଜରେ, ଆଉ ହେଥିରେ ଛାନିକରି ବୁନ୍ଦି ପକା ହଉଛେ। ତ କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ଅନ୍ଧାର ହେଇଗଲାନ ଦେଖୁନ୍। ଆଉ ରାତିରେ ଆଉ ବେଶୀ ବନାନି ହୁଏନ, ପୁରୀ ପୁରା ବନେଇଦେମାନ ବୋଇଲେ, ଆରୁ ପୁରୀ ତରକାରୀ ବନା ହେଇଥିଲା, ଚନା ଆଲୁ ତରକାରୀ। ତ କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ଫେର୍ କେ କଥା ହେମା। ଆଉ ଇଟା ଲଡୁ ବନ୍ଧା ହଉଛେ ଦେଖୁନ୍, ଲଡୁ ବନଉଛନ୍ ବୁନ୍ଦି ଛାନି ସାରି କରି। ବଢ଼ିଆ ହେଇଥିଲା, ମଗଜ ମୁଗଜା, ଗୁଟମରିଚ ସବୁ ପଡ଼ିଥିଲା। ଏଟା ପେକିଂ କରାହେବା ହେ ଡବା ମାନକୁ, ଯେତ୍କି ବି ଗେଷ୍ଟ ଆଏବେ ଦିଆ ହେବା ହେଥିର୍ ଲାଗି। ତ ଇଟା ବାହାରେ ରଖା ହେଇଛେ ସବୁ ପେକିଂ କରାହେବା ବୋଲି। ଆଉ ଅନ୍ଧାର ହେଇଗଲାନ, ଆପଣମାନେ ଦେଖିକିରି ଜାନି ପାରୁଥିବେ। ଆଉ ଏଟା ତରକାରୀ ବସା ହଉଛେ, ଆଲୁ ଚନା, ଆଉ ଖାଲି ଆଲୁ ଚନା ତରକାରୀ। ପୁଟଲ ପକାମୁ କେଁ ବୋଲୁଥିନି ଯେ ଫେର୍ ହେଭି ଖାନା ଖିଆ ହେଇଛେ ବେଲେ ଇହାଦେ ପୁଟଲ ପୁଟଲା ନି ପକଉନ, ଛନା ଛୁନି କରବାର୍ ପଡ଼ବା। ଆଲୁ ଚନାର ତରକାରୀ ବନେଇ ଦବୁ ଏନୁ। ଆଉ ପୁରୀ ଆଉ ଆଲୁ ଚନା ତରକାରୀ ହେଇଥିଲା ରାତିରେ। ତ ଆମେ ଖାଇ ଖୁଆ, ଆମେ ଖାଇନି, ଘରେ ନି ଖାଇନ। ମୁଇଁ ପାଖରଟା ତ ଗୋମା, ଆମେ ଯାଏସୁଁ, ଫେର୍ ସକାଲୁ ରେଡ଼ି ହେଇକିରି ଆଏମୁ ବଇନୁ। ଆର୍ ଆମେ ପଲେଇ ଆଏନୁ ରାତି 9 ବଜେ ଆଡ଼େ ଧରିକିରି ପଲେଇ ଆଏନୁ, ଆଏଲି ମୁଁ ଆର୍ ଘରେ ଖାଏନୁ। ଆଉ ଆପଣମାନଙ୍କୁ କେନ୍ତା ଲାଗୁଛେ ଭିଡ଼ିଓ? ଭଲ୍ ଲାଗୁଛେ ବେଲେ ଲାଇକ୍ କରିଦେବେ, କମେଣ୍ଟ କରବେ, ଆଉ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍କେ, ପାଖେ ଯେନ୍ ବେଲ୍ ଆଇକନ୍ ଥିସି ହେଟା ଦବେଇ ଦେବେ। ଇଟା ଆମେ ରାତି ଘରକେ ପହଞ୍ଚିଥିଲୁ ନ। ଦେଖୁନ୍, ଟିଫିନରେ ଆଲୁ ଚନା ତରକାରୀ ଆନିଛେଁ, ଆଉ ସାଇଡ଼୍ରେ ପୁରୀ ଅଛେ। ରହେଲି ହେନ୍ତା। ଭିଡ଼ିଓକେ ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖିଲେ, ହେଥିଲାଗି ବହୁତ ସାରା ଧନ୍ୟବାଦ। ବାଏ।